କପା ଚାଷକେ ନେଇକରି ମୁହାଁମୁହିଁ ଦୁଇ କୁଟୁମ୍ବ। ବଲାଙ୍ଗୀର ଜିଲ୍ଲା କଣ୍ଟାବାଞ୍ଜି ଥାନା ଏରିଆର ରଜାମରା ଗାଁର ଏ ଘଟଣା। ଗୁଟେ କୁଟୁମ୍ବର ଦୁଇ ଭାଇଙ୍କର ଭିତରେ କପା ଚାଷକେ ନେଇକରି ଝମେଲା ହେଇଥିଲା। ଦୁଇ ପାର୍ଟି ଆଡୁ ପାଞ୍ଚ ଜଣ ଆରେଷ୍ଟ ହେଇଥିଲେ। ସମକୁ କଣ୍ଟାବାଞ୍ଜି ମେଡିକାଲରେ ଟ୍ରିଟମେଣ୍ଟ କରାଯାଉଛେ। ମେଡିକାଲରେ ପୁଲିସ ତରଫନୁ ତଦନ୍ତ ସାଙ୍ଗେ ପଚରା ଉଚରା ହେଇଛେ। ଇ ବାବଦନେ କେନ୍ସି ରକମର ଲିଖିତ କେସ୍ ନାଇଁ ହେଇ। ଆଜ୍ଞା, ମୋର୍ ଭାଉଜ, ସେ ସବୁବେଲେ ମୋର୍ ବାଏର୍କେ ମଦ୍ ବୋତଲ ଫିକୁଛୁ, ଗେଟି ଫିକୁଛୁ, ପଥର ଫିକୁଛୁ ବୋଲିକରି, କପା ଗଛକେ ମାଡ଼ି ଦଉଛୁ ବୋଲି ସବୁବେଲେ ଡେଲି କହୁଛେ, 8 ଦିନ 10 ଦିନ ହେଲାନ। ଯେ ଯେତେବେଲେ ହେନ୍ତା ନା ଧରିକରି ପୁରା ଡାଇରେକ୍ଟ ଗାଲି ଦଉଥିଲା, ତ ମୋର୍ ୱାଇଫ୍ ଗଲେ ଆର୍ କହେଲେ ତାହାକେ କିନି, ସବୁଦିନ କାଁ ହେଲା ଯେନ୍ତା ହୁଡ଼ା କୁଦା କରୁଛୁ, ମାଇଲିଆ ମାଇଲିଆ ବଲବାକେ ଆଜ୍ଞା। ସମସ୍ତେ ପୁରା ଆସଲେ, ପହଲା ମେଢ଼ା ଧରଲା ଆର୍ ଆସଲା ବଉଁଶ ଠେଙ୍ଗା, ଏତେକେ ପିଟୁଥିଲା। ଇ ଠେଙ୍ଗା ଠୁଙ୍ଗି ଜୁଡ଼ଲା ଯେତେବେଲେ, ତାପରେ ହେତ୍କେ ଇତାକେ ସମସ୍ତେ ହେଲେ ପୁରା ପରିବାର, ନୀଲାନ୍ଦ୍ରୀ ରଣା, ଆଉ ସୌଦାମିନୀ ରଣା, ଆଉ ଦେବକୀ ରଣା, ଆଉ ନନ୍ଦୀ ରଣା, ଆର୍ ରୋହିତ ରଣା, ଆଉ ଆମର୍ ସୁମିତ୍ରା ରଣା, ସମସ୍ତେ ହେଲେ ଆର୍ ଆଜ୍ଞା ମାଡ଼ି କରି ପୁରା ବେକ୍କେ ଚିପି ଦଉଥିଲେ ଆଜ୍ଞା। ମୁଇଁ ଛତ ଉପରେ ପାଏନ୍ ଦଉଥିଲି। ମୁଇଁ ଆସ୍ଲା ବେଲ୍କେ ଆଜ୍ଞା ନନ୍ଦୀ ରଣା ପୁରା ଚକୁ ଧରିକରି ଆଜ୍ଞା ପୁରା କାଟବାର୍ ଏମ୍ରେ ଥିଲା।